ଭଲ୍ ହେବା, ଏନ୍ତା ଚୁପ୍ ରହିଲେ ଥୋଡ଼ି ନା ଭିଡିଓ ଭଲ୍ ଦିଶବା। ପୁରା ମଜା ଆସବା ଭିଡିଓ। ହ୍ୟାଲୋ ଗାଇସ୍, ଆପଣମାନଙ୍କୁ ଜୁହାର। ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି। ଆମେ ଯାଉଛୁ ବମୁଣ୍ଡା ଧନୁଯାତ୍ରା। ଆର୍ କାଣା ହେବା ଭିଡିଓ ମାଧ୍ୟମରେ ଆପଣଙ୍କୁ ଦେଖାମା। ଆମେ ବମୁଣ୍ଡା ଛକ୍ ପହଞ୍ଚି ଗଲୁ, ଆଉ ଟିକେ ଦୂର ବାଇ ଅଛି ଭିଡିଓ। ବ୍ଲଗ୍ ବନେଇ ଦେଛୁ କେଁ? ଏନ୍ତା କ୍ୟାମେରା ନାଇଁ ହେଲା। ଫାଇନାଲି ଆମେ ଏଟା ବମୁଣ୍ଡା ପହଞ୍ଚି ଗଲୁ। ପହଞ୍ଚିଲା ପରେ ଆମେ ଧନୁଯାତ୍ରା ଗେଟ୍ ସାମନେ ଆସିଲୁ। ଏଟା ଗେଟ୍ ନେ ଆମେ ଭିତରେ ଧନୁଯାତ୍ରା ଭିତରେ ଏଣ୍ଟ୍ରି କଲା ପରେ ଆମ ଭିଡିଓ ମାଧ୍ୟମରେ ଆମର କାଣା କାଣା ହେବା ଆପଣଙ୍କୁ ଦେଖାମା। ନୀଳ ହୁଏ ସେହି ଅନାଳ। କାଣା ଖାଇବ ଗଞ୍ଜା? ମଧୁ, କାଣା ଖାଇବ? ମଞ୍ଚୁରିଆନ? ସବୁ କିଛି ଅଛେ, ମଞ୍ଚୁରିଆନ ଅଛେ, ଚାଉମିନ ଅଛେ। ଦେଖି ପାରବେ, ଆମେ ମଞ୍ଚୁରିଆନ ଖାଇମା, ମଞ୍ଚୁରିଆନ ଦେଖି ପାରବେ। ଏଟା ଆମର ବାବୁ ଖାଇବେ। କାଣା ଖାଇବ ବାବୁ? ଆମର ବାବୁ ତ କଥା ବି ଲାଗୁଛେ ତ। କାଣା ଖାଇବ? ତମେ କାଣା ଖାଇବ ଦା? ବାବୁ, ତମେ ମଞ୍ଚୁରିଆନ ଖାଇ ପକାମା ତ। ତା ମଞ୍ଚୁରିଆନ ଦେବ ଚାରିଟା। ମଞ୍ଚୁରିଆନ ଦେବ ଚାରିଟା ବୋଇଲି। ହ୍ୟାଲୋ ଗାଇସ୍, ଇଟା ଆମର ବାବୁ ଖାଇବେ ମଞ୍ଚୁରିଆନ। ଆନଲେ, ମୋର୍ ଗଞ୍ଜାକେ ଦଉଛନ୍ ମଞ୍ଚୁରିଆନ। ଦୋସ୍ତକେ ବି ଦଉଛନ୍ ଇଟା ମଞ୍ଚୁରିଆନ। ଖାଲି ଏଛନ୍ ମୋର୍ ପାଲି ଅଛେ, ମୋର୍ ଭାଇ ଆନୁଛେ। ତ ମତେ ବି ଦେଇ ପକାଲେ। ଏ ତ ମୋର୍ ଶଲା ସିଟ୍ ବି ନି ପାଇଲେ, ଠିଆ ଠିଆ ଖାଇ ପକଉଛେ, ଦେଖି ପାରୁଥିବେ। ସେ ତ ବହୁତ କ୍ୱାଲିଟି ବାଲା, ସେ ତ ଭୁଇଁତି ବି ହେସନ୍ ବସବାର୍ ଚେଷ୍ଟା କରୁଛେ। ଆମେ ଦୋସା ଖାଉ ବୋଇଲେ ଟିକେ ମଞ୍ଚୁରିଆନ ଟିକେ ମନ ବୁଝି ପକାଲେ, ଟିକେ ଇଟା ଦୋସା ବନୁଛେ, ଦେଖି ପାରୁଥିବେ। ଆମେ ଦୋସା ଲେଖା ଲାଗା ଖାଇଦେଲୁ ମଞ୍ଚୁରିଆନ। ଯାଉଛୁ, ଦେଖି ପାରୁଥିବେ। ଯାଉଛୁ। ଆଉ ବାବୁ ବରଫ ନାଇଁ ଖାବାଲେ ବି ଖାଇମି ବୋଲଛେ, ସର୍ଦି କରବା। କାଏ ଖାବାର୍ ଲାଗି ମନ କରୁଛେ, ମୁଇଁ ବୁଝି ନି ପାରଲି। ଦେଖି ପାରୁଥିବେ, ଇଟା ବରଫ ଅଛେ, କୁଲଫି ବନଉଛନ୍। ଆମେ ଛୁଆ ଭେଟ ପାଇଲୁ, ଫୋନ୍ କଲାକେ ଆଇଲେ ପାଖକେ। ଖୋଜି ଖୋଜି ବି ନି ପହଞ୍ଚିଲୁ, ଭେଟ ପାଇଲୁ ଆମର ଶଲାକେ। ଭେଟ ପାଇଲୁ ଜଷ୍ଟ। ସ୍ପିଡ୍ ଭାଗି ଯାଉଛନ୍ ଯେ ଟ୍ରେନ୍ ବି ଫେଲ୍ କରବା ଯେନ୍ ସ୍ପିଡରେ ଯାଉଛନ୍ ଯେ। ଆମେ ତ ପଛ ଅଛୁ ବୋଲେ ଯାଇ ବି ନି ପାରୁଛୁ ଭିଡିଓ ବନାବାର ଚକରେ। ଖାଇବ ଭେଲ୍? ଭେଲପୁରୀ ଖାଇବେ କି ଚାଉମିନ ଖାଇବେ? ଇନେ ତ ଭେଲପୁରୀ ଖାଲି ଆଉ ଗୁପଚୁପ ମିଲବା, ଦେଖି ପାରୁଥିବେ। ସବୁ ଖାଇଦିରେ ବାବୁ। ସବୁ କାଣା? ଓନ୍ଲି ଗୁପଚୁପ ଅଛେ ଖାଲି। ସବୁ ଖାଇଦେବି। ପାଖେ ତ କ୍ୟାସ୍ ନାଇନ, ଆମର ପାଖେ ତ କ୍ୟାସ୍ ନାଇନ। ମୋର୍ ଶଲା କହୁଛେ ଖାଲି ଫୋନ୍ ପେ ହେଲେ ଯେନ୍ ଦୁକାନେ ଖାଇମା ବୋଲୁଛନ୍। ବୋଲେ କାଁ କର୍ମା ଆମେ? ଏ ଆଇସ୍କ୍ରିମ୍ ଖାଇମୁ ବୋଲୁଛନ୍, ଆଇସ୍କ୍ରିମ୍ ସର୍ଦି ନାଇଁ ହୁଏ। ଇଟା ଖାଲି ଦେଖମୁ ବୋଲି ଭାବୁଥିଲେ, ହେଲେ ଦେଖି ପକାଲା ମାନେ ନାଇଁ ମୋରେ ବୋଲିକି ନାଇଁ କିଣି। ଯାଉଛୁ ସେଲଫି ନେବାର୍ ଲାଗି। ଆମେ ପଞ୍ଚ ମାରମା ବୋଲି। ଭଗବାନ, ଇ ରଥନେ ତମେ ମ୍ୟାରେଜ୍ ଦିନେ ଇନେ ଯିମି ବୋଲି ଭାବୁଥିଲ ତ? ଯେ ଭାବି ନି ପକାଅ, ଟିକେ ଭାବଲେ ବି ଟିକେ ଦୁଃଖ ଲାଗ୍ବା। ଆମେ ତ କର୍ମା କି ନି କର୍ମା ଯେ ପଛେ ଅଛେ। ଇଟା ହଉଛେ ଆମର ଧନୁଯାତ୍ରା ସେଲଫି ଷ୍ଟାଣ୍ଡ। ଆମେ ଇଟା ଦେଖୁଛୁ, ଆମେ ବି ଇନେ ଫଟୋ ଗୁଟା ଟିକେ ହେମା। ଦେଖୁଥିବେ, ଲୋକ୍ ତୁଲଉଛନ୍ ଗୋଟେ ଗୋଟେ କରି। ଆମେ ଇନେ ନେଇ ପକାମା ଆମର। ଖଉଛନ୍ ଏକଲା ଏକଲା, ମୋକେ ବି ନାଇଁ ଦେବାର୍। ଦେଖୁନ୍, ଦେଖି ପାରୁଥିବେ। ମୁଇଁ ମାଗୁଛେ ଦନା ଯେ ମତେ ବି ଦନା ନାଇଁ ଦେବାର୍। ଦନା ଦିଅ, ମୁଇଁ ବି ଖାଇମି। ଇଟା ମତେ ମଜବୁରୀରେ ଦଉଛନ୍ ଦନା, ମୁଇଁ ନାଇଁ ଖାଏନ, ମଜବୁରୀରେ ନାଇଁ ଖାଇ ପକାଏ ମୁଇଁ। ମତେ ଖେଲି ଗଲା, ମତେ ଆଉ ଇଚ୍ଛା ନାଇଁ ନ। ନାଇଁ, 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 ମତେ ଇଚ୍ଛା ନାଇଁ ଲାଗବା। ତମେ ଆଗରୁ ମତେ ଦନା ନାଇଁ, ତମେ ଖାଇ ପକାଲ, ଆଉ ମୁଇଁ କେନ୍ତା ଖାଇମି? ତମେ ଲାଇନ୍, ମୁଇଁ ମୋର୍ ଶଲାଟା ଗୋଟେ ବେଟି ଖାଇଦେମି, ବେଶୀ ନାଇଁ ହେଲେ ବି। ଇଟା ବେଗ୍ ପତର୍ ସବୁ ଓହ୍ଲା ହେଇଛେ। ଇଆଡ଼େ ଅଛେ ବନଉଛନ୍ ଦାଦା ମସିନ୍ଟେ, ମସିନ୍ ନେବାର୍ ଲାଗି ଆମର୍ ତ ଇଚ୍ଛା ନାଇଁ ନ, ମସିନ୍ ଦେଖି ପକେଇଛୁ। ଦେଖି ପାରବେ, ଥଣ୍ଡା ଦିନ ଲାଗି ମୁଡ଼େ ଲଗାବାର୍ ଲାଗି ସବୁ କିଛି ଲଗେଇଛନ୍। ହାର ଗୁଟେ ନେମି ବୋଲିଥିଲି 10 ଟଙ୍କା ଦେଇକରି। ସୁନାର ହାର ଦେଖି ପାରୁଥିବେ, ଆମେ ତ ନେଇ ନି ପାରୁ, ନେମି ଭାବୁଥିଲି। ଇଟା ଦେଖି ପାରୁଥିବେ, ଛୁଆମାନେ ଖେଲୁଛନ୍, ଆମେ ଖେଲବାର୍ ଥିଲେ ଆମକେ ବହୁତ ଇଚ୍ଛା ଲାଗିଛି। ଇଟା ଉପରେ ଉଡୁଛନ୍ ବିମାନରେ, ଦେଖ। ଆମକେ ବି ଉଡ଼ବାର୍ ଲାଗି ଇଚ୍ଛା ଲାଗୁଛେ, ଆମେ ଉଡ଼ି ପାରମା, ନାଇଁ ଉଡ଼ି ପାରମା, ଉଡ଼ି ପାରେ। ହେଲିକପ୍ଟର ନେ ଆମେ ଉଡ଼ମା ଭାବୁଛେଁ, ଉଡ଼ି ପାରମା କି ନାଇଁ ଯେ। ତମେ ଚଲାବ, ବାଟେ କେନେ ଉଡ଼େଇ ଦେଲେ ଆମକେ ଜଙ୍ଗଲେ ଜୁଙ୍ଗଲେ ପଡ଼ିଗଲେ ଆମେ। ଭିଡ଼ିଓ। ଏକ୍ସପ୍ରେସନ୍ ଦିଅ ଗୋ, ଭଲ୍ ହେବା। ଚୁପ୍ ରହିଲେ ଥୋଡ଼ି ନା ଭିଡ଼ିଓ ଭଲ୍ ଦିଶବା। ଏକ୍ସପ୍ରେସନ୍ ଦିଅ, ଡ୍ୟାନ୍ସ କର, ପୁରା ମଜା ଆସବା ଭିଡ଼ିଓ। ନାଇଲେ ଚୁପଚାପ ଥିଲେ ଭିଡ଼ିଓ ଭଲ୍ ନାଇଁ ଆସେ। ଡ୍ୟାନ୍ସ କର, ହସି ଦିଅ, ସ୍ମାଇଲ୍ ପ୍ଲିଜ୍। 10 ଟଙ୍କା ଦେବ, 10 ଟଙ୍କା ଦେବ, ଆଇଲା ବୁଝି। ଭଲ୍। ଆମେ ଯାଉଛୁ। ମୁଇଁ ଚକୋବା ଖାଇମି। କିଏ କାଣା ଖାଇବ? ତିନିଟା ଚକୋବା। ତିନିଟା ଚକୋବା ଖାଇବାର୍ ଲାଗି। ଚକୋବା ଖାଇମା। ଆରେ ଆମର ବାବୁ ଇଟା ମଙ୍ଗେଇଛନ୍ ତାକର୍ ଆଡୁ। ଧାନ ଯାତ୍ରା ସରଲା ପରେ ଆମେ ଇଟା ଯାଉଛୁଁ ଘରକେ। ଭିଡ଼ିଓ ନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ।